ଫାଟି ଯାଉଛି, ଉଦରି ଯାଉଛି, କଲଜା ଠୁସା ଠୁସା ହେଇ ବିଛି ହେଇଯାଉଛି। ମାଏପର୍ ଅଁଟକୁରି, ତତେ ଲାଜ୍ ନାଇଁ, ତତେ ସରମ୍ ନାଇଁ ଯେ କାନ୍ଦୁଛୁ? ହଁ। ମୁଇଁ କାଣା କଲି ଗୋ? ମୋର୍ କାଏଁ ଦୋଷ୍? ହଁ, ମୁଇଁ କାଏଁ କଲି ବୋଲି କହୁଛି। ମା ଗୋ, ମୋର୍ ବସ୍‌କେ ବୁଡ଼େଇ ଦେଲୁ। ଗୁଟେ ନାଇଁ, ଯୁଡ଼େ ନାଇଁ, ତିନ୍ ତିନ୍‌ଟା ଟୁକେଲ୍ ଜନମ୍ କଲୁ। ପିଲା ଗୁଟେ ଜନମ୍ ନାଇଁ କରି ପାରଲୁ। ଆର୍ କହୁଛୁ, ମୁଇଁ କାଏଁ କଲି ବୋଲି? ହେଟା ମୋର୍ ହାତର୍ କଥା କେଁ? ତୋର୍ ହାତର୍ କଥା ନାଇଁ ସେ ବଲେ ନିକଲି ଯା। ହେ ତୋର୍ ଜନମ୍ କଲା ଟୁକେଲ୍ ମାନକେ ଧରି କରି ମୋର୍ ଘରୁ ବାହାରି ଯା। କେନ୍‌କେ ଯିମି ଗୋ? ମୋର୍ ଆର୍ କିଏ ଅଛେ? ଚାଲ୍, ଚାଲ୍, ମୋର୍ ଘରୁ ବାହାରୁ ଚାଲ୍। ଏ ବା, ଏ ବା, ଆଗୋ ନନା, ନନା, ଇଟା କାଁ କରୁଛୁ ଗୋ? ବୁବ୍ରିକେ ଘିଚି ପୁତକି କରି କେନ୍‌କେ ଖେଦୁଛୁ? ଖେଦମି ନାଇଁ, ଖେଦମି ନାଇଁ? ଗୁଟ୍ ଗୁଟ୍ କରି ଦୁଇଟା ଝି ଜନମ୍ କଲା। ନାତି ଗୁଟେକର୍ ଦେଖା ନାଇଁ। ମୋର୍ ବସ୍ ଆଉ କେନ୍ତା ଉଜଲ୍ ହେବା? ତିନ୍ ଟୁକେଲ୍‌କେ ଜନମ୍ କଲା ମାଡ଼େ ମରି ହେଲେ ଯାଇଥିତା। ମୋର୍ ପୋ ଲାଗି ଅଲଗା ବହୁ ଗୁଟେ ଆନିଥି। ଏଁ? ଏ ବଡ଼ମା, ଇଟା କାଏଁ କଥା କହୁଛୁ? ଆମେ ଆମର୍ ଗ୍ରୁପ୍ ଥି ମିଶାବାର୍ ଲାଗି ତୋର୍ ବହକେ ଡାକି ଆଇଛୁଁ, ଆର୍ ତୁଇ ତାହାକେ ମାରି ଦଉଛୁ। ହଁ, ପୋ ଝି ଭିତରେ ଆର୍ ତଫାତ୍ ନାଇଁ କର। ଝି ବି କେନ୍ସି ଠାନେ କମ୍ ନାଇଁ ନ। ଇ ଗ୍ରୁପ୍ ଥି ମିଶଲେ କାଣା ହେବା? ପୋ ଜନମ୍ କରବା ଭେଲ୍, ପୋ ତ ପୋ, ଆରୁ ଝି ପୁରା ଛି। ତୁଇ ଆରୁ ନାରୀ ଜାତିକେ କମ୍ ନାଇଁ ବଲନୁ। ସେ ଯୁଗ୍ ଗଲା। ନାରୀ କାଣା ଯେ କହି ଦେଉଛେଁ, ଶୁନ୍। ବନ୍ଦ କରବ। ସବୁ ଛୁଛାଟା। ନାଇଁ ହେଲେ ନାଇଁ ହେଲା। ଝକେର୍ ପେନ୍ ବୋହଲା, ଆରୁ ମାଖନ୍ ପତର୍ ବୋହଲା। ଆଇ ଗୋ ମା, ଛି। ଇଟା ତ ତୋର୍ ବହର୍ କଥା ଗଲା। ତୁଇ ଯେନ୍ ତୋର୍ ନାତେନ୍‌କେ ଅପତେ କରି ହୀନ୍ କରୁଛୁ ଯେ, ତାର୍ ଲାଗି ଫେର୍ କାଣା କାଣା ଅଛେ ଯେ କହି ଦେଉଛେଁ, ଶୁନ୍। ଝି ଜାତି ଆମର୍ ଖାଣ୍ଟି।